ହ୍ୟାଲୋ ଗାଇସ୍, ଜୟ ଜୁହାର, ଜୟ ଆଦିବାସୀ। ଆର୍ କେନ୍ତା ଅଛ ସବୁ ଲୋକ୍? ଆଶା କରବି ସବୁ ଲୋକ୍ ଭଲରେ ରହେବା। ତ ଭାଇ ବହିନୀ ମୋର, ମୋର୍ ଭିଡିଓ ବନାବାର କାରଣ ଏୟା କି ଆମକେ କେନ୍ତି କରେ ନା କହିଲା ଯେ ତମେ ଏଟାକେ ଯାଇ ପୂଜା କରା କି ଯାହାଟାକେ ମିଶା, ଏନ୍ତି ନା ବୋଲଲା ଯେ ଆମକେ। ନାଇଁ କି ଆମେ ପ୍ରକୃତିକ ପୂଜା କରବା ଲୋକ୍ ଆଏ, ଆମେ ଆଏ ଆଦିବାସୀ। ଆଦିବାସୀ ବୋଲେ ପ୍ରକୃତିକ ପୂଜା କରବା ଆଏ। ଯେନ୍ତି କି ଆମର୍ ପୂର୍ବ ପୁରୁଷ ମନ୍ ନାଇଁ କି ଆମକେ ନା କହିଲା ଯେ ଅମକ ମାସେ ଆଇଁଷ ନା ଖାଇବାର ଆଏ, ଅମକ ମାସେ ଉପାସ କରି ରହେବାର ଆଏ, ଏନ୍ତି ନା କହିଲା ଯେ। ଆମେ ବୋଲେ ପ୍ରକୃତି ଜନ୍ ଲୋକ୍ ପାରଲେ ଆମେ ଆଏ ଲୋକ୍ ପୂଜା କରି ପାରବୁ ବୋଲେ କି ଗଛକେ କି ମାଟିକେ ମିଶା କି ସୂର୍ଯ୍ୟକେ, ଯାଏଟାକେ ମିଶା ଆମେ ଜନ୍ ଲୋକ୍ ମିଶା ପୂଜା କରି ପାରବୁ। ଯେ ଇଟା ନୁହେଁ ଯେ ଆମେ ଆଏ ଦିନେ ଏନ୍ତି ଉପାସ କରବୁ, ଏନ୍ତି କିଛି ନାଇଁ। ଆମେ ଆକା ଏନ୍ତି ଧୀରେ ଧୀରେ ବକୁଆ ଏତେ ଗଲୁନି କି ଜନ୍ଟା ଆମର୍ ପୂର୍ବ ପୁରୁଷ ମନ୍ ଜନ୍ କାମ ଦେଖାଇ ଦେଲା ଯେ ଆଏ କାମ ନା କରିକିନା ନାଇଁ କି ଆମେ ଲୋକର୍ କାମକେ କରକେ ଗଲୁନି। ବୋଲେ ବାବା, କେନ୍ତା କି କେତେ ବକୁଆ ଏତେ ଗଲୁନି। ଆମର୍ ଦେବୀ ଦେବତା ଇଟା ମନ୍ ଧୀରେ ଧୀରେ ନାଇଁ କି ଲୁକତେ ଗଲାନି। ବୋଲେ ଆମର୍ ଚିହ୍ନା ପରିଚୟ ବୋଲେ ଇ ଚିହ୍ନା ଗୋଟେ ଲିଭି ଗଲା ବୋଲେ ଆରି ଆମକେ କନେ ନା ଜାନେ ଯେ ତମେ କାଏ ଲୋକ୍ ଆଏ ବୋଲତେ। ବୋଲେ ଯେନ୍ତି କି ଆମର୍ ଏବେ ସୁବିଧା ମନ୍ ଅଛି, ଗଭର୍ନମେଣ୍ଟ ଇଟା ମନ୍ ଯେତ୍କି ସୁବିଧା ମନ୍ ମିଲସି ଅଛି, ଆମର୍ ଚିହ୍ନ ବର୍ଣ୍ଣ ଅଛି ଗୁନ୍ ଇ ସୁବିଧା ମନ୍ ମିଲସି ଅଛି। ଯଦି ଆମର୍ ଇ ଚିହ୍ନ ବର୍ଣ୍ଣ ଯଦି ଗୋଟେ ଦିନ ଲିଭି ଗଲା ବୋଲେ ନାଇଁ କି ଆମକେ କନେ ନା ପଚାରେ ଯେ ତମେ ଆଦିବାସୀ ଆଏ ବୋଲତେ।